ଗୁରସ୍ଟା ଟିକେ ଖରାପ ହେଇଯାଇଥିଲା, 2 ଦିନ ତକ୍ ଥିଲା ଫ୍ରିଜରେ ଗରମ ନି କରି। ତ ଏଇଟା ମୋର୍ ହଜବେଣ୍ଡକେ ଡାକଲି ଆଉ ଦେଖାଲି, ବେଲେ ସେଟା ଖରାପ ହେଇଯାଇଛେ କହେଲେ ଆଉ ମତେ ଲାଗୁଥିଲେ କି ତୁମେ କିଛି ଗୁଟେ କରନି, କିଛି ଜାନନି ବୋଲି। ତ ହେଟା ମୁଇଁ ଫେର୍ ଗୁରସ୍ ଦେବି ଭାବୁଥିଲି, ବାକି ପାଏନ୍ ଦେବାର୍ ଲାଗି ପଡ଼ଲା। ପାଏନ୍ ଦେଇକିରି ଏଟାକେ ଏଖେନକା ମୁଇଁ ସିଝାବି ଆଉ ତାର୍ ବାଦ୍ ଚିନି ଦେବି ସେଥିରେ ଆଉ ବନାବି। ତ ସେଆଡ଼େ ମୁଇଁ ଗୁରସ୍କେ ସେ ଗରମ୍ କରିକିରି ସେଥିକେ ଭିନେଗାର ଟିକେ ଦେଇଦେବି। ଇଆଡ଼େ କାଜୁ ଟିକେ, କାଜୁ ବାଦାମ ଦଉଛେଁ ଓଟ୍ସରେ, ବହୁତ ଟେଷ୍ଟ ଲାଗ୍ସି ଦେଲେ। ତ ସେଟା ମୁଇଁ ସେ ଭିନେଗାର ଦେଇକରି ଗୁରସ୍ରେ ଯେତ୍କି ବାହାରବା ପନିର୍ ହେତ୍କି ଟିକେ ରଚେ, ଆଉ ଆଘନୁ ମୁଇଁ ବାହାର୍ କରିଛେଁ, ଟିକେ ରଖିଛେଁ, ବାକି ଟିକେ ଯଦି ହେଇଯିବା ବେଲେ ଦୁଇ ଜଣଙ୍କର୍ ଲାଗି ହେଇଯିବା ଦିନେର ଖାନା। ତ ଏଇଟା ମୁଇଁ କୁକର୍ରେ ଚନା ଆଲୁ ସିଝଉଛେଁ। ପାଏନ୍ ଦେଇଦେଲି, ନୁନ୍ ଅଲରେଡ଼ି ଦେଇଥିଲି ହେଥି, କାଏଁଯେ ନୁନ୍ ଟିକେ ଦେଲେ ଭଲ୍ ସିଝସି। ସେଟା ଦୁଇଟା ସିଟି। ଆଉ ଏଇଟା ମୁଇଁ ଓଟ୍ସ ବାହାର୍ କରୁଛେଁ ନାସ୍ତା କରବାର୍ ଲାଗି। ଜୁହାର୍, ଜୟ ମା ସମଲେଇ। ଆଉ ଏଛେନ୍ ମୁଇଁ ବ୍ଲଗ୍ଟା ଷ୍ଟାର୍ଟ କରୁଛେଁ। ଟାଇମ୍ଟା ହଉଛେ 10:30। ଆଉ ପୂଜା ପୂଜି କରିକିରି ସବୁ ସରିଗଲାନ। ଆଉ ଭିଡ଼ିଓରେ ଦେଖିଲେ ମୁଇଁ ଓଟ୍ସ ବନାଲି ନାସ୍ତା ଲାଗି। ଆଉ ଏଛେନ୍ ମୁଇଁ ଆଉ ମୋର୍ ହଜବେଣ୍ଡ ନାସ୍ତା କରମୁ। ଆଜି ଦେଖିପାରୁଥିବେ। ତ ମୁଇଁ କୁକର୍ରେ ଚନା ଆଉ ଆଲୁକେ ସିଝେଇ ଦେଇଛେଁ, ତରକାରୀ ବନାବି ଆଜ୍ ସୋୟାବିନ୍ ଦେଇକିରି। ଆଉ ତ ଚଲୋ, ଆଜ୍ ବ୍ଲଗ୍ଟା ଏନେ ଷ୍ଟାର୍ଟ କର୍ମା। ଆଉ ଆଜକା ଟିକେ ବହୁତ ଗରମ ଲାଗୁଛେ, ଖରା ବି ଦଉଛେ। କପଡ଼ା ଫପଡ଼ା ଶୁଖାବାର୍ ଲାଗି ବହୁତ ଭଲ୍ ଏ, କପଡ଼ା ବି କାଚିବାର୍ ଅଛି ମୋର୍, ମାନେ କେତେ ସାରା କାମ୍ କରବାର୍ ଅଛି। ତ ମୁଢ଼ି ଖାଇବି କହିଲେ, ତ ତାଙ୍କର୍ ଲାଗି ପିଆଜ୍, ମୁଢ଼ି ଆଉ ମିକ୍ସଚର୍ ଟିକେ ଇଟା ସାନି ଦେବି। ଏନେ ସବୁ ପ୍ୟାକେଟ୍ ବାଲା ଏନ୍ତା ମୁଢ଼ି ମିଲସି, ଆମର୍ ପାଖେ ଯେନ୍ତା ଟିନ୍ ମିଲସି କି ଭାଜଲା ଏନ୍ତା ମୁଢ଼ି ମିଲସି, ବାକି ଏଠାନେ ମେସିନ୍ ମୁଢ଼ି ଆମର୍ ବି ମିଲସି, ବାକି ପ୍ୟାକେଟ୍ ବି ହେନ୍ତା ନି ମିଲେ। ତ ଏଠାନେ ପ୍ୟାକେଟ୍ରେ ମିଲସି। ତ ଏଟା ମିକ୍ସଚର୍ ଟିକେ ଦେଇଦେଲି, ତାରପରେ ନୁନ୍ ଟିକେ ଦେଇଦେବି, ନୁନ୍ ଟିକେ ଦେଲେ ଭଲ୍ ଲାଗ୍ସି। ନୁନ୍ ଟିକେ ଦେଇକରି ସୁର୍ଷୋ ତେଲ୍ ଟିକେ ଦେଇଦେବି, ତାର୍ କିଛି ଅଲଗା ମଜା ଏ ସୁର୍ଷୋ ତେଲ୍ର। ତ ଏଟା ସାନିକରି ତାଙ୍କୁ ନେଇଦେବି ଏବେ। ମୁଢ଼ି ସାଙ୍ଗେ ଚାହା ଟିକେ ନି ପିଇଲେ ଭଲ୍ ନି ଲାଗେ। କାଏଁଯେ ଆମର୍ ସମ୍ବଲପୁରିଆ ମାନେ ସକାଲୁ ଉଠଲେ ବାସି ନି ତ ଚାହା ମୁଢ଼ି ଟିକେ ନି ଖାଇଲେ ଶାନ୍ତି ନି ଲାଗେ ଜୀବନଟା। ତ ଇଟା ମୁଇଁ ତାଙ୍କର୍ ଲାଗି ମୁଢ଼ି ଦେଇଦେଲି। ଆଉ ଚାହା ଇଟା ହେଇଗଲାନ। ଆଉ ସିଆଡ଼େ ମୁଇଁ ଚାଉଲ୍ ଲଗେଇ ଦଉଛେଁ, ଭାତ୍ ବି ତାର୍ ସାଙ୍ଗେ ହେଇଯିବା। ଆମର୍ ସେ ଲମ୍ବା ଲମ୍ବା ଚାଉଲ୍, ଯେନ୍ଟା କି ଅରୁଆ ଚାଉଲ୍ ନି ମିଲସି, ସେଇ ଚାଉଲ୍ ଏ। ତ ସେଟାକେ ମୁଇଁ ଧୁଇ ଧୁଆ କରି ସବୁ ଦେଇଦେଲି। ତ ତାଙ୍କର୍ ଲାଗି ଚାହା ଗୁଟେ କପ୍ ଆଉ ମୋର୍ ଲାଗି ଚାହା ଗୁଟେ କପ୍ ମୁଇଁ ଇଟା ବାହାର୍ କରୁଛେଁ। ମୁଇଁ ବି ସକାଲୁ ଟିକେ ଚାହା ନି ପିଇଲେ ମତେ ଭଲ୍ ନି ଲାଗେ। ଏଇଟା ଦେଖୁନ୍, ମୋର୍ ହଜବେଣ୍ଡ ଖାଉଛନ୍। ଆଉ ସେମାନେ କେବେ ବି ଏନ୍ତା ମାନେ ଖୁଲା ନେ ନି ଖାଅନ୍, ଏନ୍ତା ଗାମୁଛା ଗୁଟେ ପକାବେ ଆଉ ଖାଇବେ। କାଏଁଯେକି ଯଦି ବି କିଛି ସାମାନ ପଡ଼ିଦେବା, ମତଲବ କେଚରା ପଡ଼ବା ବେଲେ ଗମଛା ଉପରେ ପଡ଼ବା, ତଲେ ବିଲକୁଲ ନି ପଡ଼େ। ସେଥିର୍ଲାଗି ସେମାନେ ସବୁବେଲେ ଗାମଛା ଗୁଟେ ଦେବେ ଆଉ ଇଏ କରବେ। ଆଉ ଇଟା ମୁଇଁ ତରକାରୀ ବନାବାର୍ ଲାଗି ଏଛେନ୍ ତେଲ୍ ଦେଇଦେଲି, ସୁରଷୋ ତେଲ୍। ତାର୍ପରେ ମୁଇଁ ଆଘୁ ସୋୟାବିନ୍‌କେ ଭାଜିଦେବି। ସୋୟାବିନ୍‌କେ ଭାଜିଦେବି, ସୋୟାବିନ୍ ଭାଜି ଦେଲେ ସେନୁ ଆଲୁକେ ଟିକେ ଭାଜିଦେବି। ଆଉ ଏଥିରେ ଟିକେ ମୁଇଁ ହଲ୍ଦି ଟିକେ ପକାସି, ଯେନ୍ତା କି କଲର୍ ଆସ୍ବା ବୋଲି। ତେଲ୍ ସବୁ କାଢ଼ି କରି ଆଲୁକେ ଟିକେ ଏଛେନ୍କା ଭାଜିଦେବି। ଇଟା ଆଲୁକେ ଟିକେ ଏନ୍ତା ଭାଜିଦେଲେ ନା, ତାର୍ ଗୁଟେ ଟେଷ୍ଟ ଅଲଗା ଲାଗ୍ସି ସବୁ। ନାଇଁ ତ ହେନ୍ତା ମତଲବ ସିଝେଇ କରି ଦେଇଦେଲେ ବହୁତ୍ ଭଲ୍ ନି ଲାଗେ, ଟିକେ ପାଇଞ୍ଚିଆ ପାଇଞ୍ଚିଆ ପୁରା ସିଝାଲା ସିଝାଲା ଲାଗ୍ସି। ବାକି ଟିକେ ଭାଜିଦେଲେ ତାନୁ ବଢ଼ିଆ ଆହୁରି ଟେଷ୍ଟ ଲାଗ୍ସି। ତ ଏଇଟା ମୁଇଁ ଫେର୍ ସେ ଟିକେ ତେଲ୍ ଦେଲି, ତେଲ୍ ସବୁ ଅଟି ଯାଇଥିଲା। ସୋୟାବିନ୍‌କେ ଭାଜଲେ ଟିକେ ତେଲ୍ ବେଶୀ ଖାଏସି। ପିଆଜ୍ ଦେଇଦେଲି ଇଟା। ଆଉ ପିଆଜ୍‌କେ ଟିକେ ବ୍ରାଉନିଶ୍ କଲର୍ ହେବା ଲାଗି ଦେବି। ଅଲମୋଷ୍ଟ ହେଇଗଲାନ। ତ ହଲ୍ଦି ଦେଇଦେବି ଆଉ ମିର୍ଚା ପାଉଡ଼ର୍ ଟିକେ ଦେଇଦେବି, କଲର୍ ମିର୍ଚା ଯେନ୍ଟାକି କାଶ୍ମୀରୀ ରେଡ଼୍ ଚିଲି। ତ ଏନ୍ତା ଦେଲେ ନା କଲର୍ ଟିକେ ଭଲ୍ ଆଏସି। ତ ଏଇଟା ମସଲାକେ ଦେଇଦେଲି। ତାପରେ ଟମାଟର୍ କାଟିଥିଲି, ଟମାଟର୍ ଦେଇଦେଲି, ନୁନ୍ ଟିକେ ଦେଇଦେବି ଏଛେନ୍। ତ ଜିରା ପାଉଡ଼ର୍ ଟିକେ ଆଉ ଟିକେ ମିଟ୍ ମସଲା ଟିକେ। ତ ଏଇଟା ସିଝବାର୍ ଲାଗି ଦେବି, ତ ସିଝି ଯାଉ। ସବୁ ରନ୍ଧାବଢ଼ା କରି ସାରିଲା ପରେ ସବୁ ଇଟା ନାସ୍ତାର ସବୁ ଯେନ୍ ଟିକେ ରଞ୍ଚେ ସବୁ ଯେନ୍ ଲାଗିଥିସି, ସେଥି ସବୁ ଇଟା ମୁଇଁ ଏକା ସାଙ୍ଗେ ସବୁ ରାନ୍ଧି ରୁନ୍ଧା ସାରିଲେ ମୁଇଁ ଇଟା ମାଞ୍ଜି ଧୁଇକରି ସବୁ ରଖି ଦେସି। ଫେର୍ ଯେତେବେଲେ ନେକ୍ସଟ, ଫେର୍ ମାନେ ଖାଇ ସାରିଲେ, ଯେତେବେଲେ 1, 1:30, 2 ବଜେ ଖାଇ ଖୁଆ ସାରିଲେ, ଫେର୍ ସେନୁ ମାଞ୍ଜି ମୁଞ୍ଜା କରି ମୁଇଁ ରଖିଦେସି। ଆଉ ନାଇଁ ତ 3-4 ବଜେ ବି ମାଞ୍ଜିବାର୍ ଲାଗି, ମତଲବ୍ ଟିକେ ରେଷ୍ଟ ଶୁଇକରି 3-4 ବଜେ ମାଞ୍ଜିଲେ ବି ଚଲସି। ତ ଏଇଟା ମୁଇଁ ସବୁ ବର୍ତନ ମାନେ ଧୁଇ ଦଉଛେଁ। ତ ଫ୍ରେଣ୍ଡ, ଆଜି ବ୍ଲଗ୍ ଇନେ ହିଁ ମୁଇଁ ଏଣ୍ଡ କରୁଛେଁ। ଆଉ ଯଦି ଭଲ୍ ଲାଗିଥିବା ବେଲେ ଗୁଟେ ଲାଇକ୍ ଆଣ୍ଡ ସେୟାର, ସବସ୍କ୍ରାଇବ୍ କରିଦେବେ। ହଁ, ଆଉ thank you full watch କରବାର୍ ଲାଗି। ଆଉ ଆଶା କରୁଛେଁ କି ମୋର୍ ସବୁ ଭିଡ଼ିଓ ମାନେ ଆପଣମାନଙ୍କୁ ବହୁତ ଭଲ୍ ଲାଗୁଥିବା। ତ ଭଲ୍ ଲାଗୁଥିବା ବେଲେ ତ ନିଶ୍ଚୟ କମେଣ୍ଟ କରିକିରି ଜଣାବେ କି କେନ୍ତା ଲାଗଲା। ତ ଠିକ୍ ଅଛେ, ତ ଇନେ ମୁଇଁ ଏଣ୍ଡ କରୁଛେଁ। ନେକ୍ସଟ ବ୍ଲଗ୍ରେ ଆପଣମାନଙ୍କର ପାଖେ ଗୁଟେ ନୂଆ ବ୍ଲଗ୍ ନେଇକିରି ଆସ୍ବି। ଡେଲି ରୁଟିନ୍ ତ ହେନ୍ତି ବ୍ଲଗ୍ ବନାସି, ଏବେ ତ ଫିଲହାଲ୍ କିଛି ବ୍ଲଗ୍ ବନେଇ ନି ପାରେ। ତ ନେକ୍ସଟ ଘରକେ ଗଲେ ମୁଇଁ ସିଓର ବନାବି। ତ ଦେଖୁନ୍, ତ ନେକ୍ସଟ ବ୍ଲଗ୍କେ ୱେଟ୍ କରୁନ୍। ବସ୍ ଏତ୍କି ହିଁ କହେବାର୍ ଥିଲା। ବାଏ ବାଏ।